ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। କେନ୍ଦ୍ର ସରକାର ଗଲା 10 ବଛର ଭିତରେ ଦେଶର 25 କୋଟିନୁ ଏତ୍କା ଲୋକକୁ ଦାରିଦ୍ର୍ୟ ଭିତରୁ ବାହାର କରିଛନ୍ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଲୋକସଭାନୁ କହିଛନ୍। ସଂସଦନୁ ରାଷ୍ଟ୍ରପତିଙ୍କର ଅଭିଭାଷଣ ଉପରେ ଆଗତ ହେଇଥିବାର ଧନ୍ୟବାଦ ପ୍ରସ୍ତାବ ଆଲୋଚନାର ଉତ୍ତର ରଖିକି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍, ଦେଶର ଗରିବ ଲୋକକୁ 4 କୋଟି ପକ୍କା ଘର ଦିଆଯାଇଛି, 12 କୋଟି ଶୌଚାଲୟ ତିଆର କରାଯାଇଛି। ଗଲା 5 ବଛରରେ 12 କୋଟି ପରିବାରକେ ପାଇପ୍ ଥି ପାଏନ୍ ଯୁଗେଇ ଦିଆଯାଇଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ସେ ଆହୁରି କହିଛନ୍, ଦେଶବାସୀଙ୍କର ଟଙ୍କା ସିଧା ତାଙ୍କର ଲାଗି ହିଁ ଖର୍ଚ୍ଚା ହେଉଛି। ସରକାର ଶାସନ ଆର୍ ଭିନ୍ ଭିନ୍ ଯୋଜନା ଥି ସ୍ୱଚ୍ଛତା ଆନିକରି ଦେଶର କୋଟି କୋଟି ଟଙ୍କା ରାଜସ୍ୱ ସଞ୍ଚୟ କରିପାରିଛନ୍। ସେନ୍ତା 12 ଲାଖ ଟଙ୍କା ତକ୍ କମାନି ଉପରେ ଆୟକର ଛାଡ଼ କରବାର୍ନୁ ମଧ୍ୟବିତ୍ତ ଶ୍ରେଣୀର ଲୋକର ଆର୍ଥିକ ସ୍ଥିତି ବରକସ୍ ହେଇପାରବା ବୋଲି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି କହିଛନ୍। ଇତାର ସହିତେ ବିକଶିତ ଭାରତ ଗଠନ ଲାଗି ସମକୁ ଏକ ହେଇକରି କାମ କରବାର୍କେ ପ୍ରଧାନମନ୍ତ୍ରୀ ଆହ୍ୱାନ ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ପ୍ରୟାଗରାଜ ଠାନେ ଚାଲିଥିବାର ମହାକୁମ୍ଭ ମେଳାକେ ଆଏଜ୍ ପହଞ୍ଚିବେ। ଦିନର 11 ବଜେ ତ୍ରିବେଣୀ ସଙ୍ଗମ ଠାନେ ପ୍ରଧାନମନ୍ତ୍ରୀ ବୁଡ଼ ପକାବେ। ଗଙ୍ଗା ମାତାଙ୍କର ପୂଜାର୍ଚ୍ଚନା ସହିତେ ସାଧୁ ସନ୍ଥମାନଙ୍କର ସାଙ୍ଗେ ଆଲୋଚନା କରବାର କାର୍ଯ୍ୟସୂଚୀ ରହିଛେ। ପ୍ରଧାନମନ୍ତ୍ରୀଙ୍କର ଗସ୍ତକେ ଦେଖିକରି ପ୍ରୟାଗରାଜ ଠାନେ ସୁରକ୍ଷା ବ୍ୟବସ୍ଥା କଡ଼ାକଡ଼ି କରାଯାଇଛି। ମୁଖ୍ୟମନ୍ତ୍ରୀ ଯୋଗୀ ଆଦିତ୍ୟନାଥ ନିଜେ ସୁରକ୍ଷା ବ୍ୟବସ୍ଥାର ତଦାରଖ କରିଛନ୍। ରାଜ୍ୟେ ଆଜ୍ ବିକଶିତ ଗାଁ ବିକଶିତ ଓଡ଼ିଶା ଯୋଜନାର ଶୁଭାରମ୍ଭ ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଖୋର୍ଦ୍ଧାର ଜଙ୍କିଆ ମିନି ଷ୍ଟାଡିୟମ ଠାନେ ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ଯୋଜନାର ଶୁଭାରମ୍ଭ କରବେ। ଫି ଜିଲ୍ଲା ଆର୍ ବ୍ଲକ ସ୍ତରନୁ ଭିଲ୍ ଉଦ୍ଘାଟନୀ କାର୍ଯ୍ୟକ୍ରମ ହେବା। ଜିଲ୍ଲାପାଳଙ୍କର ସହିତେ ଜିଲ୍ଲା ପ୍ରଶାସନର ବରିଷ୍ଠ ଅଧିକାରୀମାନେ ଏଥି ଉପସ୍ଥିତ ରହେବେ। ସେନ୍ତା ରାଜ୍ୟର 314ଟା ବ୍ଲକ ଥି ମୁଖ୍ୟ କାର୍ଯ୍ୟକ୍ରମର ସିଧା ପ୍ରସାରଣ ହେବା ଆର୍ ଏଥିଲାଗି ଖାସ୍ ବ୍ୟବସ୍ଥା କରବାର୍କେ ଓକାକ୍‌କେ ଦାୟିତ୍ୱ ଦିଆଯାଇଛି। ଷୋଡ଼ଶ ଅର୍ଥ କମିଶନ ଗଲା କାଲିଠାନୁ 4 ଦିନିଆ ଓଡ଼ିଶା ଗସ୍ତ ଥି ଆସିଛନ୍। କମିଶନ ଅଧ୍ୟକ୍ଷ ଡକ୍ଟର ଅରବିନ୍ଦ ପାନଗାରିଆଙ୍କର ଅଧ୍ୟକ୍ଷତା ଥି 15 ଜନିଆ ଟିମ୍ ଗଲା କାଲି ଓଡ଼ିଶା ପହଞ୍ଚିବାର ଉତରୁ ଉପରବେଲା ଜନଜାତି ସଂଗ୍ରହାଳୟ ଆର୍ କଳିଙ୍ଗ ଷ୍ଟାଡିୟମ ବୁଲି ଦେଖିଥିଲେ। ଆଏବା କାଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଜ୍ୟ ସରକାରଙ୍କର ପ୍ରମୁଖ ଅଧିକାରୀମାନଙ୍କର ସାଙ୍ଗେ ବୈଠକ କରବାର କାର୍ଯ୍ୟକ୍ରମ ରହିଛି। ଇଉଧେ ରାଜ୍ୟ ସରକାର କମିଶନକେ 12.5 ଲାଖ କୋଟି ଟଙ୍କାର ଦାବିପତ୍ର ଦେବେ ବୋଲିକରି ଜଣାପଡ଼ିଛି। ଦିଲ୍ଲୀ ବିଧାନସଭା ନିର୍ବାଚନ ଆଏଜ୍ ହେବା। ଭୋଟ ପ୍ରକ୍ରିୟା ସକାଲର 7 ବଜେନୁ 13,766ଟା ବୁଥ୍‌ନ ମୂଲ ହେବା। ଗୁଟେ ଖେପେ ହେବାର୍କେ ଥିବା ଇ ନିର୍ବାଚନ ପ୍ରକ୍ରିୟା ବେଲବୁଡ଼ାର 6 ବଜେ ସରବା। ଫେବୃଆରୀ 8 ତାରିଖ ଦିନ ଭୋଟ ଗଣତି ହେବା। ନିର୍ବାଚନ କମିଶନଙ୍କ ସୂଚନା ଅନୁସାରେ 70ଟା ଆସନ ଲାଗି ଭିନ୍ ଭିନ୍ ରାଜନୈତିକ ଦଲର 699 ଜନ ପ୍ରାର୍ଥୀ ନିର୍ବାଚନ ମଇଦାନକେ ଉତରିଛନ୍। ନିର୍ବାଚନକେ ନେଇକରି ଦିଲ୍ଲୀନୁ ସୁରକ୍ଷା ବ୍ୟବସ୍ଥା କଡ଼ାକଡ଼ି କରାଯାଇଛି। ବୁଥ୍‌ମାନକେ ଅଧିକା ସୁରକ୍ଷା ବଲ ମୁତୟନ କରାଯାଇଛି। ରାଜ୍ୟେ ଯୁକ୍ତ 2 ପରୀକ୍ଷା ହେବା 18 ତାରିଖନୁ ମୂଲ ହେବା। ପରୀକ୍ଷା ମାର୍ଚ୍ଚ 27 ତକ୍ ଚାଲବା ବୋଲିକରି ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦର ପରୀକ୍ଷା ନିୟନ୍ତ୍ରକ ଡକ୍ଟର ପ୍ରଶାନ୍ତ କୁମାର ପରିଡ଼ା କହିଛନ୍। ଶ୍ରୀ ପରିଡ଼ା କହିଛନ୍, ଯୁକ୍ତ 2 କଳା, ବିଜ୍ଞାନ ଆର୍ ବାଣିଜ୍ୟ ବର୍ଗ ଥି ଏଥର ମୋଟ 3,93,618 ଜନ ଛାତ୍ରଛାତ୍ରୀ ପରୀକ୍ଷା ଦେବେ। ରାଜ୍ୟର 1276ଟା କେନ୍ଦ୍ରନୁ ସକାଲର 10 ବଜେନୁ ଦିନର 1 ବଜେ ତକ୍ ପରୀକ୍ଷା ହେବା। ଦିବ୍ୟାଙ୍ଗମାନଙ୍କର ଲାଗି 4 ଘଣ୍ଟା ପରୀକ୍ଷା ରହେବା। ପରୀକ୍ଷା ଥି କପି ରୁକବାର୍ ଲାଗି କଡ଼ା ସୁରକ୍ଷା ବ୍ୟବସ୍ଥା କରାଯାଇଛି। ସବୁ ପରୀକ୍ଷା କେନ୍ଦ୍ର ସିସିଟିଭି ନଜର ଥି ରହେବା ବୋଲିକରି ଶ୍ରୀ ପରିଡ଼ା କହିଛନ୍। ମ୍ୟାନେଜମେଣ୍ଟ ଶିକ୍ଷା ଥି କୃତ୍ରିମ ବୁଦ୍ଧିମତ୍ତା ଏଆଇର ବ୍ୟବହାର ଲାଗି ଆଇଆଇଏମ୍ ସମ୍ବଲପୁର ଆର୍ ଆମେରିକାର କମ୍ପାନୀ ବ୍ରେକଆଉଟ୍ ଲର୍ଣ୍ଣିଂ ଭିତରେ ଗୁଟେ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଛେ। ଦେଶେ ମ୍ୟାନେଜମେଣ୍ଟ ଶିକ୍ଷା ଲାଗି ପ୍ରଯୁକ୍ତି ସମ୍ପନ୍ନ ମାହୋଲ ବନାବାର ସହିତେ ବିଶ୍ୱସ୍ତରୀୟ ପ୍ରତିଯୋଗିତାର ଲାଗି ଛାତ୍ରଛାତ୍ରୀମାନଙ୍କୁ ପ୍ରସ୍ତୁତ କରବାରଟା ଏତାର ମୁଖ୍ୟ ଲକ୍ଷ୍ୟ ଆଏ। ଉତ୍ତରାଖଣ୍ଡନୁ ଚାଲିଥିବାର 38 ନମ୍ବର ଜାତୀୟ କ୍ରୀଡ଼ା ଥି ଗଲାକାଲି ସାଇକେଲ ଚାଳନା ପ୍ରତିଯୋଗିତା ଥି ଓଡ଼ିଶାର ସ୍ୱସ୍ତି ସିଂ ସ୍ୱର୍ଣ୍ଣ ପଦକ ଜିତିଛନ୍। ସେନ୍ତା ଓଡ଼ିଶା ମହିଳା ପହଁରା ଦଲ ଫାଇନାଲ ଥି 3 ନମ୍ବର ଠାନେ ରହିକରି କାଂସ୍ୟ ପଦକ ଜିତିଛେ। ସିଆଡ଼େ ଓଡ଼ିଶାର ମହିଳା ଫୁଟବଲ ଦଲ ଫାଇନାଲକେ ପହଞ୍ଚିକରି ରୌପ୍ୟ ପଦକ ସୁନିଶ୍ଚିତ କରିଛେ। ଇନୁ ଜନେଇ ଦିଆଯାଇପାରେ ଯେ ଏଛେନ୍ ତକ୍ ଓଡ଼ିଶା ଦଲ ଗୁଟେ ସ୍ୱର୍ଣ୍ଣ ଆର୍ ଚାରଟା କାଂସ୍ୟ ପଦକ ଜିତିଛେ। କଟକ ବାରବାଟୀ ଷ୍ଟାଡିୟମ ଠାନେ ହେବା 9 ତାରିଖ ହେବାର୍କେ ଥିବା ଭାରତ ଇଂଲଣ୍ଡ ଦିନକିଆ କ୍ରିକେଟ ମ୍ୟାଚ୍ ଲାଗି ଆଏଜଠାନୁ କାଉଣ୍ଟରମାନକେ ଟିକେଟ ବିକ୍ରି ମୂଲ ହେବା। ଗଲା 2 ତାରିଖ ଅନଲାଇନ ଟିକେଟ ଘିନି ନାଇଁ ପାରିଥିବାର କ୍ରିକେଟ ପ୍ରେମୀମାନେ ଷ୍ଟାଡିୟମ ଠାନେ ଥିବାର ଚାରଟା କାଉଣ୍ଟରନୁ ଟିକେଟ ଘିନି ପାରବେ। ରାଜ୍ୟେ ତାତି ବଢୁଛେ, ହେବା 3-4 ଦିନ ତକ୍ ପାଗ ଏନ୍ତା ରହେବା ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। ଗଲାକାର ଝାରସୁଗୁଡ଼ାନୁ ରାଜ୍ୟର ସବୁନୁ ଜହ ତାତି 36.4 ଡିଗ୍ରୀ ରେକର୍ଡ କରାଯାଇଥିଲା। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।